ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ସବୁ ଭଲ ଥିବ। ଫେନ୍ ଗୁଟେ ନୂଆ ବ୍ଲଗ୍ ଆପଣମାନଙ୍କୁ ସ୍ୱାଗତ। ତ ଆଜି ଘରେ ଅଛେଁ, ତ ଟିକେ ବୁଲାବୁଲି କର୍ମା ବୋଲି ଭାବଲି, ତ ବ୍ଲଗ୍ଟା ଷ୍ଟାର୍ଟ କରିଛେଁ। ତ ଏବେ ଆମେ ଯିମୁ ଆମର୍ ଶଗଡ଼ା ବାଘବ୍ରେଜ୍ ଜାନିଥିବେ, ତ ସେନେ ଟିକେ ବୁଲାବୁଲି କର୍ମୁ, ଆପଣମାନଙ୍କୁ ଶଗଡ଼ା ବାଘବ୍ରେଜ୍ ବି ଦେଖାମି କେନ୍ତା ଅଛେ ଭିଉ ବର୍ତ୍ତମାନ। ତ ଆଜି ବର୍ଷା ପାଗ ବି ହେଇଛେ, ଟିକେ ଭଲ୍ ଲାଗ୍ବା ଦେଖାବାର୍ ଲାଗି। ତ ଚାଲୁନ୍ ଆଗକେ, ଆଗକେ ଭିଡ଼ିଓ ଦେଖୁନ୍, ଭଲ୍ ଲାଗ୍ବା, ଆଶା କରୁଛେଁ ଭଲ୍ ଲାଗ୍ବା। ତ ଫାଇନାଲି ଦେଖିପାରୁଥିବେ, ଏଇଟା ଆମର୍ ଛକରୁ ବାହାରି ପଡୁଛୁଁ। ଏଇଟା ହଉଛି ଆମର୍ ଆଗକେ ସିଧା ଶଗଡ଼ା ରୋଡଟା। ଦେଖିପାରୁଥିବେ, ପପୁନ ଆମର୍ ଗାଡ଼ି ଚଲଉଛନ୍ ବର୍ତ୍ତମାନ, ମୁଇଁ ପଛାଡ଼େ ବସିଛେଁ। ଦେଖୁନ୍, ଏଇଟା ହଉଛି ଆମର୍ ପେଟ୍ରୋଲ ଟାଙ୍କିଟା, ଆମର୍ ପାଇକମାହାଲ ଯେନ୍ଟା ଅଛେ, ଏଇଟା ହଉଛି। ଚାଲ। ତ ଏଇଟା ହଉଛି ଆମର୍ ଶିବ ମନ୍ଦିରଟା, ଯେନ୍ଟା କି ଆମର୍ ପାଇକମାହାଲ ଅଛେ, ପାଇକମାହାଲ ଶିବ ମନ୍ଦିରଟା। ଓମ୍ ନମଃ ଶିବାୟ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ହଉଛି ଆମର୍ ଶଗଡ଼ା ହାଟପଦାଟା। ଦେଖୁନ୍। ଲୁଗାଲି। ରହିନଥିବ। କେଟି ଦିଅ। ତ ଏଇଟା ହଉଛି ଆମର୍ ରୋଡଟା, ଯେନ୍ଟା କି ଆମର୍ ଡ୍ୟାମ୍କେ ଯାଉଛି। ତ ହାଟପଦାରୁ ରାଇଟ୍ ସାଇଡ୍ କାଟଲେ ରୋଡଟା ଅଛେ ସିଧା ଆମର୍ ଡ୍ୟାମ୍କେ ଯିବା। ଦେଖିପାରୁଥିବେ, ଏଇ ରୋଡରେ ସିଧା ଯିବେ ବୋଲେ ଆମର୍ ଡ୍ୟାମ୍କେ ପହଞ୍ଚି ପାରବେ। ଆଗକେ ଦେଖଉଛେଁ ଆପଣମାନଙ୍କୁ ରୋଡ। ଗଲା, ଗଲା। ଏତ୍କି ଫେର୍ ବସି ତିନ୍ ଲୋକ୍ ହେଇଗଲେ ଗୋଡ଼ ଯାମ ନାଇଁ ପାରେ ନା। ଦେଖିପାରୁଥିବେ, ଏଇଟା ହଉଛି ରୋଡଟା। ଟିକେ ରୋଡ ଡ୍ୟାମେଜ୍ ଅଛେ, କାଲି ଆଜି ବର୍ଷା ହେଇଛେ ନା, ତ ନୂଆ ମାଟି ପଡ଼ିଛେ ବୋଲେ ରୋଡ ପୁରା ଡ୍ୟାମେଜ୍ ଅଛେ। ଏଇ ତଳେ ମାଟି ଛେଣ୍ଡଉଛେ ନା, ଡର ଲାଗୁଛେ ରାସ୍ତାରେ। ତ ଏଇଟା ହଉଛି, ଦେଖିପାରୁଥିବେ, ଏଇଟା ହଉଛି କେନାଲଟା। ତ ଏଇଟା ଆମେ ବ୍ରିଜ ପାଖେ ବର୍ତ୍ତମାନ ପଲେଇ ଆସିଛୁ। ତ ଏଇଟା ସିଧା ବ୍ରିଜ ଉପରକେ ଯାଉଛି ଏଇଟା। ଏନେ ଅଟକ ଗାଡ଼ି, ଗୋଟେ ଅଟକ। ଫାଇନାଲି ଏବେ ଆମର୍ ବିଶୁ ବି ବର୍ତ୍ତମାନ ପଲେଇ ଆସିଛନ୍ ବ୍ରିଜ, ଟିକେ ବୁଲାବୁଲି କରମୁ ଆଜି ବିନ୍ଦାସ। କାଏଁ ଲାଗି ଆଜି ଶନିବାର ନା, ଆମର୍ ଦୁକାନ ଉପରବେଲା 2 ବଜେରୁ ବନ୍ଦ ଶଗଡ଼ା, ତ ଟିକେ ବୁଲାବୁଲି କରମୁ। ସାଡ଼େ ପପୁନ ଆମର୍ ଗାଡ଼ି ସାଇଡ୍ କରୁଛନ୍, ତ ଟିକେ ବୁଲାବୁଲି କରିକି ଏନ୍ଜୟ କର୍ମା। ଆର୍ ଆପଣମାନଙ୍କୁ ଆମର୍ ଶଗଡ଼ା ବ୍ରିଜ ବି ଦେଖାମି, କେନ୍ତା ହେଇଛେ କହେବେ କମେଣ୍ଟ କରିକି ପୁରା ନିହାତି। ତ ଫାଇନାଲି ଫାର୍ଷ୍ଟ ଏବେ ଆମେ କେନାଲକେ ଯିମା। କେନାଲରେ ପାନି ଯେହେତୁ ଛଡ଼ା ହଉଛି, କେନାଲ ଟିକେ ଦେଖମା, କେନାଲରେ କେତେ ପାନି ଯାଉଛି ଯେ। ଏ ଦେଖୁନ୍, କେନାଲରେ କେତେ ପାନି ଯାଉଛି ଯେ। ଇଟା ହେଲା ଯେନ୍ ପଟୁ ପାନି ଯାଉଛି, ଆମର୍ ଗେଟ୍ ପଟଟା ଏପଟେ ଅଛେ। ଦେଖୁନ୍, ଇଟା ହଉଛି ଆମର୍ ଗେଟ୍ ପଟଟା। ଡର ଲାଗୁଛେ ୟାର। ଦେଖିପାରୁଥିବେ, ଏଇଟା ବ୍ରିଜର ସାଇଡ୍ ପଟୁ କେନ୍ତା ପାନି ଫୁଲ୍ ଫୁଲ୍ ଅଛେ। ଏ ଦେଖୁନ୍, ଏଇଟା ହଉଛି ଆମର୍ କେନାଲଟା, ଏପଟୁ ଯାଉଛି ପାଣି। ଏ ଦେଖୁନ୍, ପାଣି କେନ୍ତା ହିସାବରେ ଯାଉଛି ଯେ। ତ ପବନ। ଡର ଲାଗୁଛେ ୟାର। ନାଇଁ, ମୁଇଁ ଆଡ଼େ ନାଇଁ ଆଉ। ତ ଦେଖିପାରୁଥିବେ, ଏପଟୁ ବ୍ରିଜଟା କେନ୍ତା ଦେଖାଯାଉଛି, ଦେଖୁନ୍। ଦେଖୁନ୍, ଏଇଟା ହେଲା ଆମର୍ ପଛପଟ ଯେନ୍ ପଟୁ ଗେଟ୍ ଲାଗିଛି ଟୋଟାଲ। ଟିକେ କରିଦିଅ, ସାଉଣ୍ଡ ଟିକେ। ତ ଦେଖିପାରୁଥିବେ, ଏଇଟା ହଉଛେ ସାମ୍ନା ପଟ। ହେରା ପଛେ ଦେଖାମା। କେତଟା ଗେଟ୍ ଖୁଲ୍ଲା ଆଜି? କେତଟା ଗେଟ୍ ଖୁଲ୍ଲା ଆଜି? କେତେ? 15ଟା ପୁରା। ଦେଖୁନ୍, ଏଇଟା ହଉଛେ ତଲି ପଟ। ସେ ଲାଷ୍ଟ ଗେଟ୍ଟା ଖୁଲା ହେଇଛି, ତ ଯାଇକି ଆପଣଙ୍କୁ ଦେଖଉଛେ ଲାଷ୍ଟ ଗେଟ୍ରେ କେତେ ପାନି ଯାଉଛେ, ଦେଖିପାରବେ। ଦେଖୁନ୍, ଏଇଟା ହଉଛେ ଗେଟ୍ଟା, ଗେଟ୍ ଖପା ହେଇଛି, ପାଣି କେତେ ଅଛେ ଗେଟ୍ରେ ଦେଖୁନ୍। ଦେଖୁନ୍, ଏଟା ଯେନ୍ ଦିଶୁଛେ, ହେଟା ହଉଛେ ଆମର୍ ନୂଆ ବ୍ରିଜଟା, ଯେଟା କି ସେପଟୁ ରୋଡଟା ବନିଛେ, ଯେନ୍ ଏପଟୁ ରୋଡ ଥିଲା, ଏପଟୁ କ୍ଲୋଜ୍ କରିଦେଇଛନ୍ ବର୍ତ୍ତମାନ, କିନ୍ତୁ ସେଟା ନୂଆ ରୋଡ, ନୂଆ ବ୍ରିଜଟା ବନିଛେ। ତ ଆପଣମାନଙ୍କୁ ନୂଆ ବ୍ରିଜକେ ଯାଇକି ବି ଆପଣଙ୍କୁ ଦେଖଉଛେ। ଦେଖିପାରୁଥିବେ, ଇ ଗେଟ୍ରେ ବି କେନ୍ତା ପାଣି ଅଛେ ଦେଖୁନ୍, ଟିକେ ସେ ତରାପଟୁ ପାଣି ଯାଉଛେ, ଦେଖିପାରୁଥିବେ। ତ କେନ୍ତା ହିସାବରେ ଗେଟ୍ ବନିଛେ ଦେଖୁନ୍ ଆମର୍ ଡ୍ୟାମ୍ର। ପାନି କେନ୍ ଛାଡ଼ିଛେ ରେ? ପାନି କେନ୍ ଛାଡ଼ିଛେ? ଓଏ, ପାନି କେନ୍ ଛାଡ଼ିଛେ? ଏଇଟା ଛାଡ଼ିଛେ ନା? ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ଆମର ବର୍ତ୍ତମାନ ଯେନ୍ ଗେଟ୍ଟା ଛାଡ଼ିଛେ, ସେ ଗେଟ୍ରେ କେନ୍ତା ପାଣି ଯାଉଛେ, ଆପଣମାନଙ୍କୁ ଆଗକେ ଯାଇକି ଦେଖଉଛେ, କେତେ ଭୟଙ୍କର ଦେଖାଯାଏସି ଇଏ। ଦେଖୁନ୍, କେତେ ଭୟଙ୍କର ଲାଗୁଛେ, କେତେ ଭୟଙ୍କର ଦୃଶ୍ୟ ଆପଣମାନେ ଦେଖିପାରୁଥିବେ। ଆରେ ୟାର, ଇନେ ଫିକି ହେଲା ଆର୍ ବଞ୍ଚବ? ଦେଖିପାରୁଥିବେ କେନ୍ତା ହିସାବରେ ପାଣି ମାନେ ଖେଳୁଛେ ଆର୍ ଆଗକେ ଯାଉଛେ। ତ ଫ୍ରେଣ୍ଡସ୍, ଗେଟ୍ଟା ଇପଟୁ ଛାଡ଼ିଛେ, ଦେଖିପାରୁଥିବେ ଏପଟୁ କେନ୍ତା ଛାଡ଼ିଛେ ଦେଖୁନ୍। ତ ଏଇ ଜାଗାରେ ପାଣି କେନ୍ତା ଯାଉଛେ ଦେଖୁନ୍, କେତେ ସ୍ପିଡ୍ ପାଣି ଯାଉଛେ। ଜଷ୍ଟ ଟିକେ ଗେଟ୍ ଛଡ଼ା ହେଇଛେ ତ କେତେ ସ୍ପିଡ୍ ପାଣି ଯାଉଛେ ଦେଖିପାରୁଥିବେ। ଫାଇନାଲି ଦେଖିପାରୁଥିବେ, ବର୍ତ୍ତମାନ ଟିକେ ବୁଲି ବୁଲି ଦେଖୁଛୁ, ଭଲ୍ ଲାଗୁଛେ। କେନ୍ତା ଲାଗୁଛେ? ବହୁତ ଖୁସ୍ ବି ଲାଗୁଛେ। ତ କ୍ୟାମେରାଟା ଆଣିଥିଲେ ଟିକେ ଭଲ୍ ଲାଗିଥିତା। ପାଗଲ ଲାଗି କ୍ୟାମେରାଟା ନାଇଁ ଆନେ ବନି, ତ ଫଟୋସୁଟ୍ ପତ୍ର ଟିକେ ହେଇଥିତା। ତ ଏନ୍ତା ଟିକେ ବୁଲାବୁଲି କର୍ମା ଆଜି, ଟାଇମ୍ ପାସ୍ କର୍ମା ଆଉ। ତ ଦେଖିପାରୁଥିବେ ଏଇ ଜାଗାରେ ଆମେ ବହୁତ ଫଟୋସୁଟ୍ ପତ୍ର କରିଛୁ, ମୋର ଫଟୋ ମାନେ ବି ବହୁତ ଏଇ ଜାଗାରେ ଅଛେ। ମନ୍ଦିର ଅଛେ। ତ ଏଇଟା ହଉଛେ ବ୍ରିଜର ତଲ ପଟୁଟା, କେନ୍ତା ଦେଖାଯାଉନ୍, ତଲ ପଟୁ କେନ୍ତା ଦେଖାଯାଉଛେ ଯାଉନ୍। ଯେତେବେଲେ ପୁରା ଗେଟ୍ ଛାଡ଼ିଥିସି ନା, ବହୁତ ଭଲ୍ ଦେଖାଯାଏସି, ମାନେ ପାଣି ବହୁତ ଭଲରେ, ମାନେ ସେନେ ଯେନ୍ତା ଡେଞ୍ଜର ହିସାବରେ ପାଣି ଆଉଛେ, ହେନ୍ତା ସବୁଆଡ଼େ ଆଏସି, ତ ଏନ୍ତା ଦେଖାଯାଏସି ବହୁତ ବଢ଼ିଆ। ଦେଖୁନ୍। ତ ଦେଖିପାରୁଥିବେ ମାଛ ଧରବାର୍ ଲାଗି କେନ୍ତା ପ୍ରସ୍ତୁତି ଚାଲିଛେ। ବର୍ତ୍ତମାନ। ଦେଖୁନ୍, ରେଡି କରୁଛନ୍, ମାଛ ଧରବେ ବର୍ତ୍ତମାନ। ବର୍ତ୍ତମାନ ମାଛ ଶସ୍ତା ହେଇଯାଉଛି। ତ ଦେଖୁନ୍, ମାଛ ତ ବର୍ତ୍ତମାନ ଧରବା ଷ୍ଟାର୍ଟ କରିଦେଲେନ। ମୁଇଁ ସେକେଣ୍ଡ ହ୍ୟାଣ୍ଡଟା ଘିନିଥିଲି, ଏଇଟା ଘିନିଥିଲି। ମୋର୍ ୱାର୍ଡ଼ ଘୁରି। କାଣା କ୍ୟାମେରା? ଘରେ ଅଛି। ଦୁକାନରେ କେନେ ମୁଇଁ କ୍ୟାମେରା ରଖ୍ସି? ତ ଦେଖିପାରୁଥିବେ, ଏଇଟା ହଉଛି ଉପର ପଟର ଦୃଶ୍ୟ, କେନ୍ତା ହେଇଯାଇଛି। ଦେଖୁନ୍, ଏଇଟା ଗୁଟେ ବି କେନାଲ ଅଛେ ଏଇପଟୁ, ଯେନେ କି ଏପଟୁ ପାନି ବର୍ତ୍ତମାନ ନାଇଁ ଯିବା କାଁ କି ଯାଉଛି? ନାଇଁ, ନାଇଁ ଯିବା, ବନ୍ଦ କରାହେଇଛି। ତ ବନ୍ଦ କରାହେଇଛି, ଯେହେତୁ ମଇଲା କେତେ ଲାଗିଛି। ଦେଖୁନ୍, ଏଇଟା ହଉଛି ଆର୍ ଗୁଟେ କେନାଲ। ଡିଜେ ନା ଇଆଡ଼େ ଖୁଲିଛି। ଦେଖିପାରୁଥିବେ କେନ୍ତା ଗଛ ମାନେ ଅଛେ। ନଦୀ ଭାରି ଭଲ୍ ଥିଲା। ଦେଖିପାରୁଥିବେ, ଟୋଟାଲ ଆମର 12ଟା ଗେଟ୍ ଲାଗିଛେ, ଯେନ୍ତା କି 12 ନମ୍ବର ଗେଟ୍ ଲେଖା ହେଇଛେ 12ଟା। ତ ଏଇଟା ଦେଖିପାରୁଥିବେ କେତେ ଧୁରିଆ ଅଛେ। ତ ଏଇଟା ହଉଛି ଆମର ଟୋଟାଲ 12ଟା ଗେଟ୍ ଲାଗିଛେ। ତ 12 ନମ୍ବର ଏଇଟା ଆମର କେତେ ନମ୍ବର ଗେଟ୍ ଏଇଟା ଛାଡ଼ିଛେ ହୋ? ଓଇ, କେତେ ନମ୍ବର ଗେଟ୍ ଏଇଟା ଛାଡ଼ିଛେ? ତ 8 ନମ୍ବର ଗେଟ୍ ରେ, ଗୁଟେ ଗେଟ୍ ରେ ହିଁ ପାନି ଛାଡ଼ିଛେ, ଯେନ୍ଟା କି 8 ନମ୍ବର ଗେଟ୍ ଟା ହଉଛି ସେଟା। ହାଁ? ବହୁତ ଦିନ ଆମେ କିଛି ନାଇଁ। ନାଇଁ, ଅଧେ ପକେଇଛେ। କାଁ ଅଛ? କେତେ ହେଟା ଗୁଟେ ଚିନ୍ତା କରୁଛ, କଣ ଛେଣ୍ଡା ବା ଗୁଟେ ବାଇକ୍ ଗୁଟେ ଯେ। ସିଧା ମୁଢ଼ି ବାଲା ନେଇଗଲା, ମୁଢ଼ି ବାଲା ଖାଇକି। ମତେ ଘରେ ଛାଡ଼। ତମେ ମାନେ ଘରେ ଛାଡ଼ମୁ? ହେ ହଁ, ମଗୁଡ଼ା। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା କେତେ ମଗୁଡ଼ା ଅଛେ, କେଡ଼େ ମଗୁଡ଼ା ଅଛେ ଦେଖିପାରୁଥିବେ। ଏ ଦେଖୁନ୍, କେଡ଼େ ତଳେ ଅଛେ। ତ ଫାଇନାଲି ଫ୍ରେଣ୍ଡସ୍, ଦେଖିପାରିଲେ ଆମର ଶଗଡ଼ା ଡ୍ୟାମ୍ କେନ୍ତା ହେଇଯାଇଛେ। ତ ଆଉ ଗୁଟେ ଆମର ପାଖେ ଗୁଟେ ଅଛେ, ଯେନ୍ଟା କି କନପା କୁହାଯାଏସି, ସେଟା ଗୁଟେ ପିକନିକ୍‌ର ବହୁତ ବଢ଼ିଆ ଜାଗା। ତ ଆପଣମାନଙ୍କୁ ସେଟା ବି ଯାଇକି ଦେଖାମି ଦିନଟେ କେବେ ଗୁଟେ, ଆଉ ଦିନେ ଦୁଇ ଦିନ ପରେ ଫେର୍ ନେକ୍ସଟ ବ୍ଲଗ୍ ସେଟା ହେବାର ସମ୍ଭାବନା ଅଛେ। ତ ଆଗକେ ଯାଇକି ଦେଖମା। ତ ଆଶା କରୁଛେ ଭିଡ଼ିଓଟା ଭଲ ଲାଗିଥିବା। ଯଦି ଭିଡ଼ିଓଟା ଭଲ ଲାଗିଥିବା ବୋଲେ ଭିଡ଼ିଓକେ ଲାଇକ୍ କରିବେ, ଆଉ ଭିଡ଼ିଓ କେନ୍ତା ହେଇଛେ ଯେ କମେଣ୍ଟ କରିକି ନିହାତି ଜଣାବେ। ଆଉ ଆମର ଚ୍ୟାନେଲ୍‌କେ ଯଦି ନୂଆ ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, କାହିଁକି କି ଏନ୍ତା ନୂଆ ନୂଆ ଭିଡ଼ିଓ ଆମର ଏଇ ଚ୍ୟାନେଲ୍‌ରେ ପାଇପାରିବେ। ତ ଆଜି ଲାଗି ଏତ୍କି। ତ ଦେଖା ହମା ଫେର୍ ନେକ୍ସଟ ଭିଡ଼ିଓରେ, ସେ ପର୍ଯ୍ୟନ୍ତ ବାଏ ବାଏ।